ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସହଜ ଉପାୟରେ ସହଜିଆ ରେସିପି, ଆଲୁ ବାଇଗଣ ତରକାରୀର ରେସିପି। ଆପଣମାନେ ଗରମ ଗରମ ଭାତ ସାଙ୍ଗେ ଏନ୍ଜୟ କରିପାରବେ। ଆଶା କରୁଛେଁ ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଜିର ଏ ରେସିପି ଟିକେ ବି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ଭିଡିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଏ ସହଜିଆ ଆଉ ସୁଆଦିଆ ରେସିପି ଆରମ୍ଭ କର୍ମା। ଆଉ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ବଡ଼ ସାଇଜର ବାଉଲରେ ମୁଇଁ ଏନେ ପାଏନ୍ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ବାଇଗଣ ଆଉ ଆଲୁ କଟାକେ ଏଇନେ ଆଡ଼୍ କରିଦେମା। ଆଉ ମନେ ରଖିବେ, ମୁଇଁ ଆପଣମାନକେ କହି ଦଉଛେଁ, ବାଇଗଣ ଆଉ ଆଲୁକେ ମୁଇଁ ଫାର୍ଷ୍ଟ ଭଲ୍ କରି ଧୁଇ ଦେଇଥିଲି ଥରେ। ଧୁଇ ସାରିଲା ପରେ ମୁଇଁ ତାକେ ଇ ସାଇଜରେ ମୁଇଁ କାଟିକି ନେଉଛେଁ। ତ ଦେଖିପାରବେ ଆପଣମାନେ, ବେଶୀ ଛୋଟ ଛୋଟ ପିସେସ୍ ବି ନାଇଁ କରବେ, ମିଡ଼ିୟମ୍ ପିସ୍ ଆପଣମାନେ ଏନ୍ତା କାଟିକି ୟୁଜ୍ କରିପାରବେ। ତ ଚାଲୁନ୍, ଆଲୁ ଆଉ ବାଇଗଣ କଟାକେ ଆମେ ଇ ପାଏନ୍ରେ ଆଡ଼୍ କରିଦେମା ଆଉ ଭଲ୍ କରି ଆମେ ଆଉ ଥରେ ଧୁଇଦେମା। ଧୁଇ ସାରିଲା ପରେ ଆମେ ଗୁଟେ ପ୍ଲେଟ୍କେ ଟ୍ରାନ୍ସଫର୍ କରିଦେମା। ତ ଇନେ ଦେଖିପାରୁଥିବେ, ଆଲୁ ଆଉ ବାଇଗଣ କଟାକେ ମୁଇଁ ଭଲ୍ କରି ଧୁଇଦେଲି। ଧୁଇ ସାରିଲା ପରେ ଏନ୍ତା ପ୍ଲେଟ୍ରେ ମୁଇଁ ଟ୍ରାନ୍ସଫର୍ କରିଦେଇଛେଁ। ତ ଚାଲୁନ୍, ଆଲୁ ବାଇଗଣ କଟା ଧୁଆ ସବୁ ରେଡି ହେଇଯାଇଛେ। ଏବେ ଆମେ ରାନ୍ଧବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କୁକର୍ ଏନ୍ତା ଗରମ ହେବାର୍ ଲାଗି ମୁଇଁ ରଖିଦେଇଥିଲି। ପ୍ରେସର କୁକର୍ ହାଲକାରେ ଗରମ ହେଇଯାଇଛେ, ଫ୍ଲେମ୍କେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା। ଆଉ ଇନେ ମୁଇଁ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ 1 ବଡ଼ ଚାମଚ ପାଖାପାଖି। ତେଲ୍ ଆଡ଼୍ କରି ସାରିଲା ପରେ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସ୍ବା, ସେତେବେଲେ ଆମେ ଇନେ ଆଡ଼୍ କରିଦେମା ପଞ୍ଚଫୁଟନ୍। ପଞ୍ଚଫୁଟନ୍ ଇନେ 1 ଛୋଟ ଚାମଚ ମୁଇଁ ଆଡ଼୍ କରିଦଉଛେଁ। ପଞ୍ଚଫୁଟନ୍କେ ଟିକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା କିଛି ସେକେଣ୍ଡ। ତାପରେ ଇନେ ଆମେ ତେଜ୍ ପତର୍ ଆଡ଼୍ କରିଦେମା। ଏବେ ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ କଟା ଲଙ୍କା ଆଉ ପିଆଜ। ତ ଦେଖିପାରୁଥିବେ, ଇନେ ଆପଣମାନକେ ଯେତ୍କି ରାଗ ପସନ୍ଦ, ସେ ହିସାବରେ ଆପଣମାନେ କଟା ପିଆଜ ଆଉ ଲଙ୍କା ଆଡ଼୍ କରି ସାରିଲା ପରେ ଆମେ ଭାଜିଦେମା। 1 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆମେ ଭାଜିଦେମା। ପିଆଜ ଆଉ ଲଙ୍କା 1 ମିନିଟ୍ ପାଖାପାଖି ଭାଜି ହେଇ ସାରିଲା ପରେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ଅଦା ଆଉ ରସୁଣକେ। ଆପଣମାନେ ଏନ୍ତା ଟିକେ କୁଟିକି ୟୁଜ୍ କରୁନ୍, ରେସିପିରେ ବହୁତ ହି ବଢ଼ିଆ ଲାଗ୍ବା। ତ ଦେଖିପାରୁଥିବେ, ଇନେ 1 ଚାମଚ ପାଖାପାଖି ମୁଇଁ ନେଇଯାଇଛେଁ। ଅଦା ଆଉ ରସୁଣର କୁଟାକେ ଇନେ ମୁଇଁ ଆଡ଼୍ କରିକି କିଛି ସେକେଣ୍ଡ ମୁଇଁ ଭାଜି ଦେଇଛେଁ। ଭାଜି ହେଇଗଲା ପରେ ଆମେ ଇନେ କଟା ଆଲୁ ଆଡ଼୍ କରିଦେମା। ଆପଣମାନେ ବି ଆଲୁ ଇ ପଏଣ୍ଟରେ ଆଡ଼୍ କରୁନ୍ ଆଉ 2 ମିନିଟ୍ରୁ 3 ମିନିଟ୍ ପାଖାପାଖି ଆମେ ଆଲୁକେ ଟିକେ ଭାଜିଦେମା ଲୋ ଫ୍ଲେମ୍ରେ। 2 ମିନିଟ୍ ପାଖାପାଖି ହେଇଯାଇଛେ, ଆଲୁ ବି ଭଲ୍ କରି ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ ବାଇଗଣ। ଆଲୁ ବାଇଗଣକେ ମିକ୍ସ କରିକି ଆମେ ଆଉ 2ରୁ 3 ମିନିଟ୍ ପାଖାପାଖି ଭାଜିଦେମା ଭଲ୍ କରି। 2 ମିନିଟ୍ ପାଖାପାଖି ଆଲୁ ଆଉ ବାଇଗଣ ଭାଜି ହେଇ ସାରିଲା ପରେ ଇନେ ଆମେ ଡ୍ରାଏ ମସଲା ସବୁ ଆଡ଼୍ କରିଦେମା। ଫାର୍ଷ୍ଟ ଇନେ ମୁଇଁ ଆଡ଼୍ କରିଦଉଛେଁ ସ୍ୱାଦ ଅନୁସାରେ ନୁନ୍। ନୁନ୍ ଆଡ଼୍ କରି ସାରିଲା ପରେ ହଳଦୀ ପାଉଡର ଆଡ଼୍ କରିଦେମା, କଶ୍ମୀରୀ ରେଡ୍ ଚିଲି ପାଉଡର, ଧନିଆ ପାଉଡର, ଜିରା ପାଉଡର, ତରକାରୀ ମସଲା ଆମେ ନେଇଯିମା ଛୋଟ ଚାମଚରେ ହାଫ୍ ଚାମଚ। ତାପରେ ଇନେ ମୁଇଁ ନେଇଯାଇଛେଁ ଛୋଟ ଚାମଚରେ ମିଟ୍ ମସଲା ପାଉଡର ନେଇଯାଇଛେଁ। ଯଦି ଆଭେଲେବଲ୍ ଅଛେ ତାହେଲେ ଆପଣମାନେ ଆଡ଼୍ କରୁନ୍, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ତାପରେ ଇନେ ମୁଇଁ ଆଡ଼୍ କରିଦଉଛେଁ ଗରମ ମସଲା ପାଉଡର 1/4 ଟି ସ୍ପୁନ୍। ଆଉ ଟେଷ୍ଟ ବଢ଼ାବାର୍ ଲାଗି ଆଉ ଚଟପଟା ଲାଗବାର୍ ଲାଗି ମୁଇଁ ଇନେ ଆଡ଼୍ କରିଦଉଛେଁ ଆମଚୁର ପାଉଡର ନେଇଯାଇଛେଁ, ଡ୍ରାଏ ମ୍ୟାଙ୍ଗୋ ପାଉଡର ନେଇଯାଇଛେଁ ଇନେ ହାଫ୍ ଚାମଚ ପାଖାପାଖି। ଇତକି ମସଲା ସବୁ ଆଡ଼୍ କରି ସାରିଲା ପରେ ଆମେ ବହୁତ ଭଲ୍ ଭାବରେ ମିକ୍ସ କରିଦେମା। ମିଶେଇ ଦେଇ ସାରିଲା ପରେ ଇନେ କଟା ଟମାଟୋ ମୁଇଁ ଆଡ଼୍ କରିଦଉଛେଁ। ଟମାଟୋକେ ଭଲ୍ କରି ମୁଇଁ ଧୁଇ ଦେଇଥିଲି, ଧୁଇ ସାରିଲା ପରେ ମୁଇଁ ଏନ୍ତା ସ୍ଲାଇସ୍ରେ କାଟିକି ନେଇଯାଇଛେଁ। ମିଡ଼ିୟମ୍ ସାଇଜ୍ର ଦୁଇଟା ଟମାଟୋକେ ଏନ୍ତା ମୁଇଁ କାଟିକି ନେଇଯାଇଛେଁ। ଆଉ ଟମାଟୋ ଆଡ଼୍ କରି ସାରିଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 1ରୁ 2 ମିନିଟ୍ ପାଖାପାଖି ଆମେ ମିଡ଼ିୟମ୍ ଫ୍ଲେମ୍ରେ ଏନ୍ତା କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। 1 ମିନିଟ୍ ପାଖାପାଖି କୁକ୍ ହେଇ ସାରିଲା ପରେ ଇନେ ମୁଇଁ 1 ଗ୍ଲାସ୍ ଭର୍ତ୍ତି କରିକି ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଆଡ଼୍ କରି ସାରିଲା ପରେ ଆମେ ଭଲ୍ କରି ମିକ୍ସ କରିଦେମା। ମିଶେଇ ଦେଇ ସାରିଲା ପରେ ଆମେ କୁକର୍ର କଭର୍ ଦେଇକି ଆମେ ମିଡ଼ିୟମ୍ ଫ୍ଲେମ୍ରେ ଦୁଇଟା ହୁଇସିଲ୍ ଆଏବାର୍ ତକ୍ ଆମେ କୁକ୍ କର୍ମା। ଦୁଇଟା ହୁଇସିଲ୍ ଆସିଗଲା ପରେ ମୁଇଁ ଫ୍ଲେମ୍କେ ଅଫ୍ କରିକି ଇନେ ଆପଣମାନକେ ମୁଇଁ କଭର୍ ଖୋଲିକି ଦେଖେଇ ଦଉଛେଁ, ପ୍ରେସର କୁକର୍ର କଭର୍ ଖୋଲିକି। ତ ଦେଖିପାରୁଥିବେ, ବହୁତ ହି ବଢ଼ିଆ ଟେଷ୍ଟି ଟେଷ୍ଟି ଆଲୁ ବାଇଗଣ ତରକାରୀର ଇ ଇଜି ରେସିପି ରେଡି ହେଇଯାଇଛେ। ଆଉ ଦେଖବାର୍ ଲାଗି ବି ବହୁତ ହି ବଢ଼ିଆ ଦେଖାଯାଉଛେ। ତ ଦେଖିପାରୁଥିବେ ଆପଣମାନେ, ଗରମ ଗରମ ଭାତ ସାଙ୍ଗେ ଆପଣମାନେ ଆଲୁ ବାଇଗଣ ତରକାରୀ ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ବହୁତ ହି ଇଜି ପ୍ରୋସେସ୍ରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଶା କରୁଛେଁ ଇ ଆଲୁ ବାଇଗଣର ଇ ସୁଆଦିଆ ଆଉ ଇଜି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଇ ଆଲୁ ବାଇଗଣ ତରକାରୀର ରେସିପି ଟିକେ ବି ପସନ୍ଦ ହେଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। Thanks for watching. Bye bye, take care.